ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍, ଜୟ ଜଗନ୍ନାଥ। କେମିତି ଅଛନ୍ତି ଆପଣମାନେ? ଆଶା କରୁଛେଁ ଭଲରେ ଥିବେ। ତ ଗୋଟେ ଫ୍ରେଶ୍ ଫ୍ରେଶ୍ ବ୍ଲଗ୍‌କୁ ସ୍ୱାଗତ କରୁଛେଁ। ନୂଆ ଅଛନ୍ ବୋଇଲେ ସବସ୍କ୍ରାଇବ୍ କରବେ, ଭିଡ଼ିଓ ଭଲ ଲାଗୁଛେ ବୋଇଲେ ଲାଇକ୍ ଗୋଟେ କରବେ। ତ ଚାଲ ଷ୍ଟାର୍ଟ କର୍ମା ଆଜିର ବ୍ଲଗ୍ ଭିଡ଼ିଓ। ଭିଡ଼ିଓ ଶେଷ ପର୍ଯ୍ୟନ୍ତ ଦେଖବେ। ବହୁତ ଜଣ କାଟି କାଟି ଦେଖୁଛ, ମାନେ ସ୍କିପ୍ କରି କରି। ନାଇଁ କାଟବେ, ତ ଟିକେ ଦେଖବେ। ତ ଦେଖିପାରୁଥିବେ, ଏଇଟା ଲୁଗାପଟା ସବୁ ସଫା କରି ପକେଇଛେଁ। ଇ ଲୁଗାଟା କିନ୍ତୁ ଦୁଇ ଥର ତିନି ଥର ପିନ୍ଧିଛେଁ, ଆଜି ଫେର୍ ପିନ୍ଧିଛେଁ। ଆର୍ ବ୍ଲାଉଜଟା ବି ଦେଖ, ସମ୍ବଲପୁରୀ ଖୁଆ ବ୍ଲାଉଜଟେ ପିନ୍ଧିଛେଁ, ଶୁଖି ନାଇଁ। ମାନେ ବର୍ଷା ଦିନଟା ଯେମିତି ତ ଅଧିକ ଲୁଗାପଟା ଆଉ ବ୍ଲାଉଜ ସାୟା ଅଧିକ ଦରକାର। ମାନେ ଛଅ ଖଣ୍ଡ ବ୍ଲାଉଜ ପିନ୍ଧୁଛେଁ, ତଥାପି ସବୁତକ ଶୁଖି ନାଇଁ। ଦେଖିପାରୁଥିବେ, ଏଇଟା ସବୁ ଶୁଖେଇଛେଁ। ଆଉ ବର୍ଷା ବି ପୁଟୁରୁ ପୁଟୁରୁ ହଉଛେ। ଇ ତକ ସବୁ ସଫା କରିଛେଁ ମୁଇଁ। ତ ଦେଖ, କେତେଟେ ଖଣ୍ଡେ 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 ଯେନ୍ ପକେଇଥିଲି। ଆଉ ଏ ଶାଢ଼ୀ ମାନ ବି ଯେନ୍ ଫ୍ୟାନ୍ସି ଶାଢ଼ୀ ମାନ ଯେନ୍ ପିନ୍ଧିଥିଲି ରଥଯାତ୍ରା ଦିନ, ତ ସେତିକ ବି ସବୁ ସଫା କରି ପକେଇଛେଁ। ପାଗ ଦେଖ, ଟିକେ ସଫା କଲା ବେଳକୁ ଭଲ୍ ଥିଲା, ଏବେ ବର୍ଷା ହେଲା। ଭଲ୍ ଥିଲା ବେଲେ ମେଘୁଆ କରୁଥିଲା, ବାକି ବର୍ଷା ହଉନାଇଥିଲା। ଏବେ ଦେଖ, କାଚିକି ଯେନ୍ତି ଧରି ଆସିଛେ ମୁଇଁ, ସେନ୍ତି ବର୍ଷା ପୁଟୁର ପୁଟୁର ପକେଇଲା। ଏଇଟା କାଁ କର୍ମା, ଯେନେ ସେନେ ହେଲେ ବି ଦେଇଦେମା। ଦେଖିପାରୁଥିବେ ଫ୍ରେଣ୍ଡସ୍, କେତେ ଖଣ୍ଡ ଲୁଗା ଏଇନେ ଶୁଖେଇଛେଁ। ଏଇଟା ଯେନ୍ ରଥ ଦେଖି ଯାଇଥିଲି, ସେଦିନୁ ପକେଇ ଦେଇଥିଲି। ଆର୍ ଏଇଟା ଯେ ଖଣ୍ଡେ, ସେଟା ଖଣ୍ଡେ ସମ୍ବଲପୁରୀଟା, ଏଇଟା ଖଣ୍ଡେ, ବେଲେ ଏକ, ଦୁଇ, ତିନ୍, ଚାର୍, ଏଇଟା ଖଣ୍ଡେ ପାଞ୍ଚ, ଏଇଟା ଖଣ୍ଡେ ଶୁଖୁଛେ ବାରିପଟେ, ଛଅ। ଛଅ ଖଣ୍ଡ ଲୁଗା ଏକେଥର ମୁଇଁ କାଚିଛେଁ ସଫା କରିକିନା ଗୁଟେ ଦିନକେ। ଆଉ ପିନ୍ଧବାର୍ ଲାଗି ଆର୍ କାଣା ରହିବା ଯେ ଭାବ, କିଛି ନାଇଁନ ଆର୍ ପିନ୍ଧବାର୍ ଲାଗି। ଏଟା ଫେର୍ ହେଥିର୍ ଲାଗି ନୂଆଟା ଖଣ୍ଡେ ପିନ୍ଧିଛେଁ। ନୂଆଟା ବେଲେ ସେଦିନ ଯେନ୍ ପିନ୍ଧିଥିଲି, ହେଇଟା ଏକା। ତ ଚାଲ, ତେଲ ପ୍ୟାକେଟ୍ଟେ ଭର୍ମା ଡବାରେ। ଯେତେ ଥର ଇଟା ବି ଇଆଡ଼େ ଦେଇଦେସି ଯେ, ଗୋଟେ ହେବା। ହେଲୋ, ମାଝି ତୋର ଛୁଆ ଦେ। ଏଇଟା ଦେଖ, ତେଲ ସରି ଯାଇଥିଲା, ତ ମୁଇଁ ତେଲ ପ୍ୟାକେଟ୍ଟେ ଆଣିକି ଦୁକାନରୁ ଏଇଟା ଭରି ଦେଇଛେଁ। ମାନେ ଦୁକାନରେ ଯେନ୍ ଜିନିଷ ବି ଥାଇସି, ମୁଇଁ ଇନୁ ୟୁଜ୍ କରସି, ବାହାର କିଛି ବି ନାଇଁ, ୟୁଜ୍ ନାଇଁ କରସି। ମାନେ କହିସନ୍ ସନଫ୍ଲାୱାର କି ଆର୍ ଯାହା ବି, ମାନେ କଷ୍ଟଲି କଷ୍ଟଲି ମାନେ ଯେନ୍ ଜିନିଷ ମାନ, ମୁଇଁ କିନ୍ତୁ ସେତ୍କି ବ୍ୟବହାର ନାଇଁ କରେ। ମାନେ ଆମେ ଯେତ୍କିର ଲୋକ୍ ସେତ୍କିରେ ବୋଲସି ମୁଇଁ। ମତେ ଯେନ୍ଟା ମିଲସି ସେଟା। ରା ଗୋଲ୍ଡର ପ୍ୟାକେଟ୍ଟେ ଆଣିକି ଫାଡ଼ିଦେଲି, ଭରି ଦେଇଛେଁ, ଡବାରେ ରଖିଦେଲି। ଏଟା ପଲେଇଥିବା ମୋର୍ 15 ଦିନ, ମାସେ ପଲେଇବା ଟିକେ ଟିକେ କରି। ଆର୍ ଇଟା ଦେଖ, ଆମ୍ବଟେ ଆଣିକି ଖାଇ ପକଉଛେଁ। ଗୁଟେ ଆମ୍ବ ଖାଇଥିଲି ଟିକେ ଆଗରୁ, ଦୁଇଟା ଆମ୍ବ ଆଣିଥିଲି ତ ଆଉ ଗୁଟେ ଆମ୍ବ ଏଇଟା ତ ରହିଯାଇଥିଲା, ତ ଖାଇଦେମା ଏଇଖିଡ଼ି। ଗାଧି ଗୁଧାକି ଆସିଛେଁ, ଆର୍ ଭାତ କିଏ ଖାଉଛେ ଏଇଖିଡ଼ି? ମାନେ ମେଘୁଆ କରୁଛେ କିନି, ତ ହେଥିଲାଗି ଭାତ ସାଙ୍ଗେ ସାଙ୍ଗେ ଏବେ ନୁ ଜଷ୍ଟ ଖାଇଲା ଭଳିଆ ଲାଗୁଛେ, ଯେତେବେଳୁ ଖାଇଥିଲେ ବି ଭୋକ ନାଇଁ ହଉ। ତ ହେଥିଲାଗି ଭାତ ନାଇଁ ଖାଇଲି, ଆମ୍ବଟେ ଖାଇଦେଉଛେଁ ଏଇଟା। ଆର୍ ଯେ ଇ ଇ ଯେନ୍ ଖଟର ଖଟ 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 ସାଉଣ୍ଡଟା ଆସୁଛେ କିନି, ଇଟା କିନ୍ତୁ ମୋର୍ ପଙ୍ଖାର ସାଉଣ୍ଡଟା। ଆଗ ଏତ୍କି ନାଇଁ ହଉଥିଲା ଖଟର ଖଟର, ଇଥର କିନ୍ତୁ ଟିକେ ଖରାପ ହେଇଗଲାନ ଟିକେ, ଯେ କଟର କଟର କରୁଛେ। ମୋର୍ ବାହାଘରର ପଙ୍ଖାଟା ଇଟା, କେତେ ହେଲେ ଲାଷ୍ଟିଂ ଯିବା, ତ କେବେ ବି ଖରାପ ନାଇଁ, କିଛି ନାଇଁ, ଚାଲିଛେ ପଙ୍ଖାଟା। ମୁଁ ନିଜେ ତ, ଆଉ କିଏ ଗୋଟେ? ରାତିରେ ଖାଇବି। ଲୋ, ଦିନ ଯାକ ପଖାଲ କେତେ ଏତ୍କି ଏତ୍କି ନେଇଛନ୍ ନଦୀ, ହେଟା ଦିନ ଯାକ ଖାଇଦେ, ଲୋ, ରାତି ଯାକେ ସରଙ୍ଗେ ଦିନ ଅଛେ। ସେ ନାଇଁ ପଠେଇଦେଲେ ହେବା ଯୁଡ଼େ ଯୁଡ଼େ। ନଦୀ କି ଏତ୍କି ଏତ୍କି ପଖାଲ ଦେଇଛନ୍, ହେଟା ଦିନ ଯାକ ସରଙ୍ଗେ ଦିନ ଅଛେ, ହେଟା କେତେ ଖାଇକି ରହିବେ ରାତି ଯାକେ ଲୋ? ଆଜି ରାନ୍ଧିକି ଦେବୁ ସିନା, ରାନ୍ଧିଥିଲେ ସିନା, ତେନ୍ତେ ବାଟ ଦେଖୁଛୁ ବୋଲେ କିଏ ଗୋଟେ ସୁଟକି ଦେବୁ ରେ, ସବୁ ରଖି ଦେଇଦେବୁ। ଆଉ କହିଥିଲେ ଭଲ ଭିତରେ ପାଇକି। କାଁ ବୁଝଲୁ, ଦେଖଲୁ, ଦେଖଲୁ, ହାରେ ଦେଖଲୁ। ବୁଝି ଭାତ ଲାଗି। ଭାତ ଏତ୍କି ଏତ୍କି ଭାତ ଦେଇଛ, ହେଟା ଦିନ ଯାକ ରହିବ ନାଇଁ। ମୁଇଁ ତ ଆସଲୁ ଏ ମସଲା, ତା ମୁଖ ଦେଖଲୁ, ଦେଖଲୁ, ପୁଣି ଆଡ଼େ ଦେଖିଲୁ। କିଛି ବୁଝି ନା ପାରି। ଏଇଟା କିଏ ଆକ୍ଚୁଆଲି ଶୁଭୁନାହିଁ, ଟିକେ ଟିକେ ଯାହା ଶୁଭୁଛି। ଯୋଉ ସାଉଣ୍ଡ ଦେଲେ କିଛି ନାଇଁ ଶୁଭେ। ଇଟା କିନି ଟାଇମ୍ ହେଇଯାଇଥିଲାନ 4ଟା। ତ କାଁ କରିବି, ଭୋକ ହେଲା, ନାଇଁ ଖାଇମୁଥିଲି ଭାତ, ଭୋକ ହେଲା ଯେହେତୁ ଖାଇଦେମା ଯୁଡ଼େ। ତ ଦେଖି ପାରୁଥିବେ, ଛୋଟିଆ ଥାଳିରେ ଆଣିଛେ ମୁଠେ ଯାକର। ତ ଡାଲି ରାନ୍ଧିଥିଲି ସକାଳେ, ତ ଡାଲି ଟିକେ ଆଣିଛେ, ମାନେ ଡାଲମା ଭଳିଆ ପୁରା ବହଳା ହେଇଛେ, ସବୁ ଲଗେଇଥିଲି ଡାଲିରେ। ମୁଇଁ ଆର୍ ଭିଡ଼ିଓ ନାଇଁ କରି ତରକାରୀ ବସିବାଟା କି ଗଲା ଭିଡ଼ିଓରେ ବୋଧେ ଦେଖେଇଥିବି, ୟାଦ ନାଇଁ ଆସୁ ଏଇଠି। ତ ଇନେ ଆର୍ ମୁଇଁ କିଛି ବି ଭିଡ଼ିଓ ବନେଇ ନାଇଁ ଆଜି। ତ ରାତି ଟାଇମ୍ ଏଇଟା। ତ ଦେଖିପାରୁଥିବେ ଫ୍ରେଣ୍ଡସ୍, ଏଇ ଖଟରେ ଯେତେ ଅଛେ ସବୁ କିନ୍ତୁ ଉଦାରିକ। ସେପଟେ ବଡ଼ ଷ୍ଟାଣ୍ଡ ଫ୍ୟାନ୍ ଉପରେ ବି ଗୋଟେ ଦେଇଦେଇଛେ, ଆଉ ଏପଟେ ବ୍ଲାଉଜ ତିନିଟା, ଆଉ ସେପଟେ ଯେନ୍ ଗୋଟେ ଲୁଗାଟେ ଦେଇଛେ ସେଟା ବି ଉଦା, ଇନେ ଯେନ୍ ଦି ଖଣ୍ଡ ଦେଇଛେ ଇତିକ ବି ଉଦା, ଇତକ ସବୁ ଉଦା। ଖାଲି ପଙ୍ଖା ପବନରେ ଶୁଖେଇ ଶୁଖେଇକିରି ଦିନ ଯାଉଛେ, ଅଧା ଶୁଖା ଅଧା କଞ୍ଚା ହେ ହିସାବରେ ପିନ୍ଧବାର ପଡୁଛେ ଆମକୁ। ତ କାଁ କର୍ମା ଆର୍, ଚଲେଇଦେମା। ଏଟା ସ୍କୁଲ ଅମିତର ଆସଲା କାଦ ମାଟି କରିକି, ତ ସେଟା ଏଇଟା ଆମେ ସଫା କରିଦେଇଛେ, ଏକାଥରେ ସବୁ ସଫା କରିଦେଇଛେ। ଆଉ ବାହାରେ ବି ଆହୁରି ଶୁଖୁଛେ, ଇନେ ଯେତ୍କି ଧୋଇଲା ଆମେ ପଙ୍ଖାରେ ଅର୍ଜେଣ୍ଟ ଲାଗି ମୁଇଁ ବେଶ ଇନେ ଦେଇଦେଇଛେ, ଆର୍ ତକ ସବୁ ବାହାରେ ଶୁଖୁଛେ। ଗୋଟେ ବଲ୍ବ ବନ୍ଦ କରିଦେଲି, ଦୁଇଟା ବଲ୍ବ ଲଗେଇଥିଲି କିନି, ତ ଗୋଟେ ବନ୍ଦ କରିଦେଲେ। ତାପରେ ଶୋଇବା। ଚାଲ, ସକାଳୁ ମୁଇଁ ଆପଣମାନଙ୍କ ସାଙ୍ଗେ କଥା ହଉଛେ। Good night. ତ ଏବେ ହେଇଗଲା ସକାଳ, ଶୁଭ ସକାଳ ସାଙ୍ଗମାନେ। ତ ଚାଲ, ସକାଳୁ ପୁଣି କାଁ କାଁ କାମ ହଉଛି ଯେ ମୁଇଁ ଦେଖାଉଛି ଆପଣମାନଙ୍କୁ। Let's go. Actually ବରା ତରକାରୀ ଆସିଯାଇଛେ, ଖଟରେ ଥୁଆ ହେଇଛେ, ଦେଖିପାରୁଥିବେ। ଆଉ ବରାଟେ ଆଉ ଆଳୁଚପଟେ ଆଣିଛେ ଆଉ ତରକାରୀ ଟିକେ ଆଣିଛେ। ତ ଚାଲ ଖାଇମା ସେଟାକ। ସକାଳୁ ସକାଳୁ ଯାହାହେଲେ ଗୋଟେ ଖାଇବାକୁ ପଡୁଛେ। ତାରପରେ ଏଇଟା ସଜନା ଶାଗ, ମାନେ ମୁନଗା ଶାଗ ଗଣ୍ଡେ ତୁଲିଛେଁ ବବାହାର ଗଛରୁ, ଛାତ ଉପରକୁ ଯାଇକିନା। ଆଉ ଆଜି କିନ୍ତୁ ତୁଣ ତରକାରୀ ଖାଇବା ଲାଗି ବିଲକୁଲ ମନ୍ ନାଇଁ ଥିଲା, ଭଲ୍ ନାଇଁ ଲାଗୁଥିଲା। କେତେ ତୁଣ ହେଲେ ସବୁବେଳେ ଖାଇବ ପନିପରିବା? ତ ବହୁତ ଦିନ ହେଇଗଲାନ, ବହୁତ ଦିନ କାଣା, ବହୁତ ମାସ ହେଇଗଲାନ, ମାସ ମାନେ ମୁଇଁ ସଜନା ଶାଗ ଖାଉ ନାଇଥିଲି, ମୁନଗା ଶାଗ। ତ ଭାବିଲି ଆଜି କଅଁଲିଛେ ତ ଏଇଟା ଛୁଟି, ମାନେ କଷିଆ କଷିଆ ହେଇଛେ କିନି, ମାନେ ଏବେ ନ କଅଁଲିଛେ ନୂଆ ପତ୍ର, ତ ପୁରା ବଢ଼ିଆ ଲାଗ୍ବା। ମଲିକେ ପିଆଜ ବି ଅଛେ, ତେଲ ଟିକେ ଦେଇକିନା ଖଡି ଦେମା, ଭାଜିଦେବି ବୋଲିକି ଏଇଟା ମୁଇଁ ଆନଲି। ତାପରେ ଏଇଟା ବାଛି ଦଉଛେଁ। ଦେଖ, ଟିକେ ସ୍ପିଡ୍ କରିଦେଇଛେଁ ଭିଡିଓଟା। ଆର୍ ଏଇଟା ବରଣ୍ଡାଟା ଆମର ମାଟି ବରଣ୍ଡା କିନି, ଦେଖ କେତେ ଦୁରିଆକ ପୁରା ଭିଜିଛେ, ବର୍ଷା ଟିକେ ଟିକେରେ ବି ଏତ୍କି ଭିଜୁଛେ। ତ ପଛପଟେ ବି କାଠ ଗଣ୍ଡେ ଥୋଇ ଦେଇଛେଁ, ସେଦିନ ଠାନୁ ଥୁଆ ହେଇଛେ। ବର୍ଷା ଛାଡ଼ଲେ କି ଚୁଲି ଟିକେ ଜାଳବି ବୋଲିକି ଭାବୁଛେଁ, ହେଲେ ବର୍ଷାଟା ଛାଡ଼ୁ ନାଇଁ, ଆର୍ ଚୁଲି କାଣା ଜାଳବି? ଏନ୍ତିରେ ତ ସବୁଆଡ଼େ ଉଦା, ଚୁଲି ଯେନ୍ ଜାଗାରେ ବି ରୋଷେଇ କରୁଛେଁ ସେ ଜାଗା ବି ଉଦା, ତ ହେଥିଲାଗି କରି ନାଇଁ ପାରବାକ ରୋଷେଇ। ତ ନାହେଲେ ବର୍ଷା ଟାଇମ୍ରେ କେନ୍ତି ନିଆଁ ଯେଥିରେ ଜଲବା କିନି, ମାନେ ନିଆଁରେ ଯେତ୍କି ତତିକିନା ଚୁଲି ଚାରିତକା ଶୁଖବା। ଆର୍ ଯେନ୍ଟା ନାଇଁ ଶୁଖଲେ ବି ଚୁଲି ଉପରେ କାଠ ଲଦି ଦେଇସୁଁ କିନି, ତ କାଠ ଉପରେ ଆମେ ଯେନ୍ଟା ବି ଶୁଖେଇବାର କଥା ଶୁଖେଇ ଦେଇସୁଁ ଯେ ଭଲ୍ ହେସି, ଶୁଖି ଯାଏସି ବଲ ତ। ଆର୍ ବର୍ଷା ତ ଛାଡ଼ବାର୍ ନାଁ ନାଇଁ ଧରୁ, ପୁଟୁରୁ ପୁଟୁରୁ ହଉଛେ ନ, ଏଦେ କେତେ ଦିନ ହେଇଗଲାନ। ତଥାପି ଏଦେ 9 ଦିନ 10 ଦିନ ହେଇଗଲା ବର୍ଷା। ତ ଇଟା ଏପଟେ ଭାତ ବସେଇ ଦେଇଛେ। ତ ଦେଖୁଥିବେ ଆପଣମାନେ, ଇଟା ହେଇଯାଇଥିଲାନ, ଇନ ମୁଇଁ ଚେକ୍ କରୁଛେଁ ଭାତ ହେଲାନ କି ନାଇଁ ବୋଲିକିରି। ତାପରେ ଚାଲ ଭାତ ଗାଲି ଦେମା। ଆର୍ ଇଟା ମେଘୁଆ ତିନିଟା ଦେଖିପାରୁଥିବେ, ଉପର ସ୍ଲାବରେ ରଖିଦେଇଥିଲି, ମାନେ ମୋର୍ ମା ଦେଇଥିଲା ପ୍ରଜ୍ଞା ଲାଗି। ପ୍ରଜ୍ଞା ଟିକେ ମେଘୁଆ ଖାଇବାର୍ ଲାଗି ଟିକେ ବେଶୀ ଭଲ୍ ପାଏସି କିନି, ତ ହେଥିଲାଗି ଇଟା ପ୍ରଜ୍ଞାଙ୍କ ରଡ଼ି ରଡ଼ି ଡାକୁଥିଲି ମୁଇଁ, ନାଇଁ ଶୁଣଲା, ମାନେ ଘରେ ନାଇଁନ, ଫେରେ ଆଣିକି ପୁଣି ଥୋଇଦେବି ମୁଇଁ। ବୁଲି ପଳେଇଛେ ଗାଁ ଖୁଲି ଆଡ଼େ। ତ ଏଇଟା ଶାଗ, ସଜନା ଶାଗ ଯେନ୍ ବାଛଲି କିନି ଧୋଇ ଧୁଆକି, ଆଣିକି ଏଇଟା ମୁଇଁ କୁଲାରେ ଦେଇ ଦେଇଛେ, ମାନେ ପାଣି ଛାଡ଼ବା ବୋଲିକି। ମାନେ ବହୁତ ବେଳେ ଧୋଇଲିନ, ଅଲରେଡ଼ି ପାଣି ବି ଛାଡ଼ି ଗଲାନ। ସାଙ୍ଗେ ସାଙ୍ଗେ ଧୋଇବ କିନି, ସଜନା ଶାଗ ଟିକେ ଅଧିକ ସିଝିଗଲେ ଟେଷ୍ଟ ନାଇଁ ଆସେ, ମାନେ ଟିକେ ଭଲ୍ ନାଇଁ ଲାଗେ। ତ ହେଥିଲାଗି କମ୍ ରହେବା ବୋଲିକି ମୁଇଁ ପାଣି ଟିକେ ଭଲସେ ନିଘିରୁ, ମାନେ ଶାଗରୁ ପୁରା ପାଣି ଛାଡ଼ବା ତକେ ସେ ନିଘିରେଇ ଦେଇଥିଲି। ବହୁତ ବେଳେ ଧୋଇଲିନ। ଏଇଟା ଭାତ ବି ହେଇଯାଇଥିଲାନ। ଆଜି କିନି ରୋଷେଇ ଟିକେ ଲେଟ୍ରେ ହଉଛେ ବୋଲେ ତ ଏଇଟା ହେଇଯାଇଥିଲାନ ଟାଇମ୍ 12-1 ବଜେ ହେଇଯାଇଥିଲାନ, ମାନେ ରାତିର୍ ଖିଆ ଲାଗି କେସରେ ମୁଇଁ ରାନ୍ଧି ଦେଇଛେ ଏଇଟା। ଆଉ ଖୁରୀରେ କିନି ଅଧିକା ଟିକେ ହେଇଗଲା ପେଜ, ତାପରେ ଏଇଟା ଆର୍ ଗୁଟେ ଖୁରୀ ଆଣିକି ମୁଇଁ ଉଲଚି ଆନଲି, ତାରପରେ ଫେର୍ ଭାତ ଗାଲିଲି। ଆଉ ଭାତ ଏକେସରେ ଭାତଟା ଗାଲି ଦଉଥିବ କିନି, ପେଜଟା ପୁରା ସଡି ଯାଉଥିବ ସିଆଡ଼ୁ, ଆର୍ ଅଟକି ଯିବ। ଫେର୍ ଆର୍ ଥରେ ଗାଲବ ସେଟା ନ ବୋଇଲେ ଫେର୍ ଭାତଟା ସେ, ମାନେ ପେଜଟା ସେଥିରେ ନ ପିଇ ଯାଏସି ଲେଖେନ୍ ଲାଗ୍ସି ମତେ। ତ ଏକେଇଥରେ ଯେନ୍ ଗାଲିଥିବ କିନି, ହେଟା ନ ଗାଲିଥିବ, ତ ହେଥିଲାଗି ଆର୍ ଗୁଟେ ଖୁରୀ ଥିଲା ପାଖରେ ନ, ଆଡ଼ଜଷ୍ଟ କରିକି ଚଲେଇଦେଲି ମୁଇଁ। ତାପରେ ଏଟା ପେଜ ଖୁରୀକ ଟିକେ ସାଇଡ୍ କରିଦେଲି। ଆର୍ ଗ୍ୟାସ୍ ଇନେ ନ କିନ୍ତୁ ଇଥର ଗାଲବାକ ହଉଛେ ଭାତ, କିନ୍ତୁ ଉପରେ ସ୍ଲାବ୍, ମାନେ ଗ୍ୟାସ୍ ଚୁହ୍ଲାଟା ଯଦି ଉପରେ ରଖ୍ସି କିନି, ତ ଉପରୁ ଟିକେ ଗାଲି ନାଇଁ ହୁଏ, ହେନେ ନ ନାଇଁ ଇ ତଳକ ଟେକିକି ଆଣବା ଗାଲବା ହେସି। ତ ତଳେ ଯେତେବେଲେ ଚୁହ୍ଲା ରଖିଛେଁ କିନି, ତ ହେଥିରେ ଭଲ୍ ହେଉଛେ ହେନେ ନ ଗାଲବା ଲାଗି। ଏଇଟା ପିଆଜ ଦୁଇଟା କାଟିଲି, ତ କମ୍ ଶାଗକ ଦୁଇଟା ନ ଦେଇଛେଁ। ଆଉ ଜଣେ ମତେ ପଚରୁଥିଲେ ଉପରେ ଗ୍ୟାସ୍, ମାନେ ଚୁହ୍ଲାଟା କାଇଁ ନାଇଁ ରଖି ବୋଲିକିରି, ତ ଉପରେ ରଖିଥିଲି, ଭିଡିଓରେ ଟିକେ ସୁବିଧା ନାଇଁ ହେଇପାରିଲା କିନି, ମାନେ ଭିଡିଓରେ ଭଲ୍ ଆସ୍ବା ବୋଲିକି ମୁଇଁ ତଳେ ଏଇଟା ଚୁଲିରେ ଯେନ୍ତି ବସେଇକିନା ରାନ୍ଧସନ୍, ତ ହେ ଟାଇପ୍ର କରବାର୍ ଲାଗି ମୁଇଁ ଏଇଟା ଚୁଲିରେ ତଳେ ରଖିଦେଇଛେଁ। ଚୁଲି ଟାଇପ୍ରେ ତଳେ ଚକା ମାଣ୍ଡି ପାରିକିନା ମୁଇଁ ରାନ୍ଧବା ବାଢ଼ବାର୍ କରିପାରବି। ତ ଏଇଟା ଗ୍ୟାସ୍ ଲଗେଇଦେଲି, ତାରପରେ କଡ଼େଇ ବସେଇଦେଲି। ଆଉ ଏଇଟା ତେଲ ଦେଇଦେମା। ସଜନା ଶାଗରେ କିନ୍ତୁ ଟିକେ ଅଧିକା ତେଲ ଦେବେ କିନି, ପୁରା ବଢ଼ିଆ ଟେଷ୍ଟ ଲାଗ୍ସି। ଏଇଟା ସୁର୍ଷ ଯୁଡ଼େ, ସୁର୍ଷ ବି ଜହ ଟିକେ ରୁକି ହେଇଗଲା, ପ୍ୟାକେଟଟା କିନି ଫାଡ଼ିଥିଲି, ତ ହେଥିଲାଗି ଜହ ଟିକେ ରୁକି ହେଇଗଲା, ଅଧା ଥୋଇଦେଲି, ମାନେ ସେଥିରେ ଯୁଗୁରେଇ ଦେଲି ହେନ୍ତିରେ। ସୁର୍ଷ ଟିକେ ମତେ ସବୁଥିରେ ଅଧିକା ଟିକେ ଫୁଟେଇଲେ ବଢ଼ିଆ ଲାଗ୍ସି। ତ ଆଳୁ ଭଜାରେ ବି ଟିକେ ଅଧିକ ସୁର୍ଷ ଫୁଟେଇସି ମୁଇଁ, ଦେଖିଥିବେ ସବୁ ଭିଡିଓରେ, ମୋର୍ ଯେନ୍ମାନେ ଡେଲି ମୋର୍ ଭିଡିଓ ଦେଖୁଛନ୍। ତ ସେମାନେ ଜାଣିଥିବେ ମୁଇଁ ଡେଲି ବ୍ୟବହାର ଯେନ୍ତି କରସିଁ, ଯାଣା ବି ଖାଇସିଁ, ଯାହା ବି କରସିଁ, ତ ସବୁ ଆପଣମାନଙ୍କ ସାଙ୍ଗେ ସେୟାର କରୁଛେଁ। ତ ଏଇଟା ଦେଖ, ପିଆଜ ଦେଇକି ତେଲ ଦେଇ ଦେଇଛେଁ। ଏଟା କିଏ ଗୁଟେ ଆସିଲେ ଯେ ମୁଇଁ କଥା ଗପୁଥିଲି, କଥା ଗପି ଗପି, ଲିପ୍ସା ମାର୍ ବୋଧେ, ହଁ, ଲିପ୍ସା ମା। ଏଇଟା ମୁଇଁ ମେଗୁଆ ଦୁଇଟା ଯେନ୍ ଥିଲା ଦେଲି, ଏଇଟା ଯ ଲିପ୍ସାକୁ ଦେବ ବୋଲିକରି, ପ୍ରଜ୍ଞାକୁ ଦେବ ବୋଲିକରି। ଲିପ୍ସା ଆସୁଛେ। ଲିପ୍ସା କିନି ଘରେ ନାଇଁନ ଏଇଟା, ଲିପ୍ସା ତାର୍ ମାମୁଁ ଘରକୁ ଯାଇଛନ୍ ତାଙ୍କର, ସେ କାଲି ଆସବେ ବୋଧେ, ସ୍କୁଲ ଖୋଲା ହେଲାନ। ତଥାପି ରହି ପଡ଼ିଛନ୍। ଏଇଟା ହୀରାକୁଦର ଡ୍ୟାମ୍ ପାଣି ଛାଡ଼ବା କିନି ସବ୍ ବୋଲଛନ୍, ହୀରାକୁଦ ପାଣି ଦେଖିକିନା ଯିବି ବୋଲଛନ୍। ପାଖରେ ନ କିନି ତାଙ୍କର ବାଲି ଜାଗା, ଚାଉଁ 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 ଯେନ୍ ପାଣି ମାଡ଼ି ଆଇସି କିନି, ହେଟା ସେ ଦେଖବା ଲାଗି ରହି ଟାକିଛନ୍, ହେଟା ଦେଖିକିନା ଆସବି ବୋଲିକିରି। ତାଙ୍କର ତ ଏଇଟା ପ୍ରଥମ କି ବାଟିକା ବୋଧେ। ହଁ, ବାଟିକା ଏଇଟା, ପ୍ରଥମ ନୁହେଁ। ଆଉ ଏଟା ପିଆଜ ଟିକେ ଅଧିକା, ତେଲ ଟିକେ ଅଧିକା ଦେଲେ କିନି ବହୁତ ପୁରା ଟେଷ୍ଟ ଲାଗ୍ସି ଶାଗଟା। ଇ ଟାଇମ୍ରେ କିନି ଶାଗ ଭଲ୍ ଲାଗ୍ସି। ଆର୍ ଟିକେ ପଛରେ ବୁଢ଼ାଲିଆ ଟିକେ ହେଇଗଲେ ପତ୍ର କିନି ଟିକେ କାଚୁ କାଚୁ କରସି, ଭଲ୍ ନାଇଁ ଲାଗେ। ଅଲଗା ଶାଗ ଟିକେ ଟାଇମ୍ ଲାଗ୍ସି, ମାନେ କମ୍ ହବା ଲାଗି, ମାନେ ସଢ଼ବା ଲାଗି। ସଜନା ଶାଗଟା କିନ୍ତୁ ସାଙ୍ଗେ ଦେଇଦେବ କିନି, 1 ମିନିଟ୍ 1 ସେକେଣ୍ଡ ବି ନାଇଁ ଯେ, ସାଙ୍ଗେ ସେ କିନା ଲୁସିଡ଼ିକିନା ଏକାନେ ଠେଲଠେଲିଆ ହେଇଯିବା। ଠେଲଠେଲିଆ ମାନେ ଏକାନେ ଠେଲା ହେଇଯିବା। ତ ସେଟାକୁ ଭାଜି ଯାଇକିରି ନା ଜାନବ, ପୁରା ଠେଲା ଠେଲା ହବା। ଆର୍ ଯଦି ଏନ୍ତି ପୁରା ପାତିଆରେ ବିହଲେ ବିହଲେଇକିନା ଘାଣ୍ଟି ଘାଣ୍ଟି କରି କିନା ପୁରା ବଢ଼ିଆ ହବା। ମାନେ ଆଗ ଯେନ୍ ଶାଗଟା ଥିଲା, ସେଟାକୁ ମୁଇଁ ଏଇଟା ଦେଇ ଦଉଛେଁ। ମାନେ ଆଗ ଶାଗଟା ଯେନ୍ ପାତିଆ ଉପରେ ଲାଗିଥିଲା, ସେଟା କଞ୍ଚାଲିଆ ଅଛେ କିନି, ସେଟା ମୁଇଁ ମିଶେଇକି ସେଥିରେ ଦେଇଦେଲି। ଆର୍ ଏଇଟା ବାଢ଼ି ଆଣିଛେଁ ଭାତ ଆର୍ ସଜନା ଶାଗ। ଆର୍ ସକାଳେ ଯେନ୍ ଭାଜିଥିଲି କଙ୍କଡ଼ ଆର୍ ଆଳୁ, ସକାଳେ ଭାଜିଥିଲି, ସେଟା ମୁଇଁ ଭିଡ଼ିଓ ନାଇଁ ବନେଇ। ଆର୍ ସକାଳୁ ସକାଳୁ ଟିକେ ଲେଟ୍ରେ ଭିଡ଼ିଓ ଆଜି ଷ୍ଟାର୍ଟ କରିଛେଁ। ତ ଗୁଡ୍ ଆଫ୍ଟରନୁନ୍ କହିଲି ସେଥିଲାଗି। ତ ଲେଟ୍ରେ ଟିକେ ଭିଡ଼ିଓ ଷ୍ଟାର୍ଟ କରିଛେଁ। ମାନେ ଯେନ୍ଟା ପହିଲାରୁ ଯେନ୍ ଟିକେ ଭିଡ଼ିଓ ଦେଖିଲେ ନା, ପୁରା ସକାଳୁ ସକାଳୁ ରୋଷେଇ ବାସଟା ମୁଇଁ ଟୋଟାଲି ଦେଖେଇନି ଆଜି ଭିଡ଼ିଓରେ। ଆଉ ଏଇଟା ସକାଳଟା ଥିଲା, ଆର୍ ଏଇଟା ସାରୁ ଝୋଳ ଲିପ୍ସା ମା ଦେଇଥିଲେ। ତ ସାରୁ ଝୋଳ ଶୁଖା ଭାତ କରିଥିଲି, ମାନେ ସେ ଯେତେବେଳେ କହିଲେ କିନି ସାରୁ ଝୋଳ ମୁଇଁ କରିଛେଁ ବୋଇଲେ କିନି, ତ ହେଥିଲାଗି ଆର୍ ଯେ ଯଦି ସାରୁ ଝୋଳ କରିଛ ବୋଇଲେ ମୁଇଁ ଶୁଖା ଭାତ କରିଦେବି, ଖାଇବା ଲାଗି ଟିକେ ମସ୍ତ ଲାଗ୍ବା। ମତେ ସାରୁ ଝୋଳ ବି ବହୁତ ବଢ଼ିଆ ଲାଗ୍ସି, ପୁରା ଗୁଲେଇ ଗୁଲେଇ ଖାଇବା ଲାଗି। ତ ଏଇଟା ଖାଉଛେଁ ମୁଇଁ। ଆର୍ ଶାଗଟା କିନ୍ତୁ ଏମିତି ଟେଷ୍ଟ ଲାଗୁଥିଲା ଯେ ନାଇଁ କୁହନା, ଆର୍ ପୁରା ଅଣ୍ଡା ଆମଲେଟ୍ ଖାଇଲା ଭଳିଆ ଲାଗୁଥିଲା, ଏତେ ଟେଷ୍ଟି ପୁରା ନାଇଁ କୁହ। କଅଁଳି ଶାଗ କିନି ପହିଲା କିନା ଏଇଟା। ତ ଦେଖିପାରୁଥିବେ କେତେ ମସ୍ତ ହେଇଛେ। ଏଇଟା କଙ୍କଡ଼ ଭଜା, ଏଇଟା ସାରୁ ଝୋଳ ଆର୍ ଭାତ। ତ ଏଇଟା ଖାଉଛେଁ, ଇନେ ଭିଡ଼ିଓଟା ରଖମା, ଦେଖାମା ଗୋଟେ ନେକ୍ସଟ ବ୍ଲଗ୍ରେ। ଆଉ ଶେଷ ପର୍ଯ୍ୟନ୍ତ ଭିଡ଼ିଓ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। Thank you so much. Tata.